ଜନଜାତି ଗରିମା ଉତ୍ସବ ଏପିସୋଡ ନମ୍ବର 2କେ ଆପଣମାନକେ ସ୍ୱାଗତ। ଏ ଏପିସୋଡରେ ଆମେ ଜାନମା ସେ ସମୟର ଶିକ୍ଷା ବ୍ୟବସ୍ଥା ଆଉ ସ୍ୱାସ୍ଥ୍ୟ କେନ୍ତା ଥିଲା। ଦାଦା, ଆଗେ ସ୍କୁଲ ପତର ଯାଉଥିଲେ କି ନି, ତ ପାଠ ଶାଠ ପଢ଼ବାର୍ ତା ମାନେ କାଣା ଅସୁବିଧା ହଉଥିଲା? ସ୍କୁଲ ପତର ବେଶୀ ନାଇଁ ଥି। ଆମର୍ ଗାଁ ଗହଲି ବଡ଼ ବଡ଼ ଗାଁ ମାନେ ସ୍କୁଲ ପତର ଥିଲା, ଆମର୍ ଛୋଟିଆ ଗାଁ ମାନେ ସ୍କୁଲ ପତର ନାଇଁ ଥି। ହଁ। ଯେ ଟିକେ ପାଠ ପଢ଼ିଛେ, ତାକେ ଡାକି କରି ନିଜକେ ପଢ଼ା ବୋଲିକରି ଅ ଆ ଜାନିଥିଲେ, ବର୍ଣ୍ଣବୋଧ ଜାନଲେ, ସେ ପିଲା ଟୁକେଲ୍ ଛାଡ଼ି ଦେଇକରି ପାଠ ଶାଠ ନାଇଁ ପଢ଼ୁଥିଲେ। ହଁ। ଆପଣମାନେ ଛୋଟ ଥିଲା ବେଲେ ଅସୁସ୍ଥ ହେଲେ କେନ୍ତି ଚିକିତ୍ସା କରୁଥିଲେ? ବୈଦ୍‌କେ ଡାକି କରି, ଖିରି ମୁଲି ଖଣ୍ଡେ ଆନି କରି, ବୈଦ୍ ଫୁକା ଜୁଡ଼ା କରି କରି, ଖିରି ମୁଲିକେ ବାନ୍ଧି କରି, ଚୁଟି ନାଇଁ ହେଲେ କି ଡେନା ନାଇଁ ହେଲେ ବାନ୍ଧି କରି, ସେ ଫୁକା ଜୁଡ଼ା କରିଦେଲେ ସେ ଦୁଃଖ ତକଲିଫ କଟିଯାଏ। ହଁ। ଗାଁନେ ଗୁଣିଆ କି ବୈଦ୍ ସେ ଟାଇମ୍‌ନେ କିଏ ଥିଲେ? ସେ କେନ୍ତା କିନା ରୋଗକେ ଜାନି ପାରୁଥିଲେ? ଥିଲେ ଲୋକ୍, ବୈଦ୍ ମାନେ, ସେମାନେ ହାତ୍‌କେ ଛିଲେ ସେମାନେ ଜାନତ୍ ନା। ହଁ। ଇ ଲୋକକେ ବସନ୍ତ ପୁନି ହେଇଛେ ବୋଲେ କହି ପାରତ୍। ହଁ। ଇ ଲୋକକେ ଭୂତ ଧରିଛେ ବୋଲେ ପୁନି କହି ପାରତ୍। ହଁ। ଇଟା ସହଜେ ଖାସି ଖୁବଲି ଜର ବୋଲେ ଇଟା ସେ ବୈଦ୍ ମାନେ କହି ଦିଅ। ହଁ। ହାତ୍‌କେ ଛି ଦିଅ ତାରେ। ଯଦି ସାପ୍ ଚାବି ଦେଲା, କୁକୁର୍ ଚାବି ଦେଲା ବେଲେ କେନ୍ତା କରୁଥିଲେ? ସାପ୍ ଚାବୁଥିଲା ବେଲେ ଗାଡି ରହିଥିଲା। ହଁ। ଗାଡି ରହିଥିଲା ଯେ ସେ ଗାଡିକେ ଡାକି ଗଲେ ସେ ଫୁକା ଜୁଡ଼ା କରିଦେଲେ ସେ ସାପ ତାର୍ ବିଷଟା ଖସିଯାଏ। ହଁ। ଦାଦା, ଇ ଗାଡି ବେଲେ କାଣା? ଗାଡି ବେଲେ କାଣା, ଯେ କି ପଦ୍ ମନ୍ତ୍ର ଜାନିଥିବା ବୋଲେ ତାକେ କୁହାଯାଏସି ଯେ ଗାଡି ବୋଲିକରି। ଆଚ୍ଛା। ଦାଦା, କେନ୍ କେନ୍ ଗଛ୍ ପତର୍ ମନକେ ଆପଣ ଔଷଧ ପତରରେ ବ୍ୟବହାର କରୁଥିଲେ? ଖୁଜୁର ହେଇଯାଉଛେ ବେଲେ, ହଁ, ଆମେ ଇଟା ଭୁଇଲିମ୍‌କେ ଆନିକରି ବାଟି କରି ଗାଗରେ ମୁଡ଼େ ଘଷି ହଉଥିଲେ। ହଁ। ଖୁଜୁର ଛାବା ବୋଲିକରି। ହଁ। ଆର୍ ଖୁରି କୁଟା କି ଆଦରି ଉଦା ହଉଛୁ ବେଲେ ସେ ବିଶଲିଆ କରୁଣୀକେ ଆନିକରି ଛାପି ହଉଥିଲି। ହଁ। ଆର୍ ଗୁଟେ ଔଷଧ ଅଛି ଭୁଇଲିମ୍ ବୋଲିକରି, ତାକେ ବ୍ୟବହାର କରିଥିଲି। ତ ଆଜି ଆପଣମାନେ ଦେଖିଲେ, ଆମେ ଦାଦାଙ୍କ ସାଙ୍ଗରେ ବହୁତ ସୁନ୍ଦର ଭାବରେ କଥାବାର୍ତ୍ତା କଲୁ। ତ ବହୁତ ବହୁତ ଧନ୍ୟବାଦ ଦାଦା, ଆପଣ ମତେ ଏତେ ସମୟଟା ଦେଲେ। ତ ବହୁତ ସୁନ୍ଦର ଭାବେ ଆପଣଙ୍କ ପାଖୁ ଆଗଲର କଥା ମୁଇଁ ଜାଣିପାରିଲି।